ଦେଖୁନ୍, ଇ ଶ୍ରମ କାର୍ଡ଼ ଗୋଟେ କାଣା କି ଯେନ୍ଟାକି ଆଧାର କାର୍ଡ଼, ଭୋଟର କାର୍ଡ଼ ଅଛେ, ଯେନ୍ଟାକି ସେଟା ଠିକଣାକେ ଆମ ପରିଚୟ ଦେସି, ସେନ୍ତା ଇ ଶ୍ରମ କାର୍ଡ଼ ଗୋଟେ ଆମର୍ କାଣା ପେସା ବା ବୃତ୍ତିକେ ଆମ ଏଟା ପରିଚୟ ଦେସି କି ଆମେ ଜଣେ କାରିଗର କି ଆମର ଜଣେ ବଢ଼େଇଆନ୍ କି କିଏ ଗୋଟେ ଜଣେ ମଚିଅନ୍। ସେନ୍ତା ଗୋଟେ ଆମର୍ ଇ ଶ୍ରମ କାର୍ଡ଼ ବି ଗୋଟେ ଆମର୍ ବୃତ୍ତିର ଗୋଟେ ପରିଚୟ କାର୍ଡ଼। ଏଇଟା ଗୋଟେ ସେଣ୍ଟ୍ରାଲ୍ ଗଭର୍ଣ୍ଣମେଣ୍ଟ ସ୍କିମ୍, ଯେନ୍ଟାକି ନିଜର ବୃତ୍ତି ପେସା ହିସାବରେ ଗଭର୍ଣ୍ଣମେଣ୍ଟ ସ୍କିମ୍ ଗୁଡ଼ାକ ଆମେ ଏଥିରେ ଆପଣମାନେ ଏଥି ବେନିଫିଟ୍ଟା ଉଠେଇ ପାରବେ। ଦେଖୁନ୍, ଆଉ ଗୋଟେ ହେଲା ଟଙ୍କା କେତେ ଦରକାର ହେବା। ଦେଖୁନ୍, ଇ ଶ୍ରମ କାର୍ଡ଼ ଅନଲାଇନ୍ କରବାର୍ ଲାଗି ଆମକୁ ଟଙ୍କା ଦେବାର୍ ଲାଗୁ ନାଇଁ ପଡ଼େ କି ଆମ ଟଙ୍କା ବାନ୍ଧବାର୍ ଲାଗୁ ନାଇଁ ପଡ଼େ। ଯେନ୍ଟାକି ସିଏସସି ବା କମ୍ପ୍ୟୁଟର ସେଣ୍ଟର ବାଲେ ଯାହା ନିଜର ପାରିଶ୍ରମିକ ନେବେ, ସେଟା ହିଁ ଦେବାର୍ ଲାଗି ପଡ଼ବା। ଦେଖୁନ୍, ଏଥିରେ ବେନିଫିଟ୍ ଗୁଡ଼ା କାଣା ଅଛେ। ଆମେ ଯେନ୍ଟାକି ଇ ଶ୍ରମିକ କାର୍ଡ଼ ବନେଇଲେ ଆମର ବେନିଫିଟ୍ ଗୁଡ଼ାକ କାଣା ଅଛେ? ନିଜର ବୃତ୍ତି ବା ନିଜର ପେସା ହିସାବରେ ସରକାରୀ ଯୋଜନାର ଲାଭ ଉଠେଇ ପାରବେ। ଆଉ ଅଚାନକ ମୃତ୍ୟୁବରଣ କଲେ 2 ଲକ୍ଷର ସହାୟତା ରାଶି ଅଛେ। ଆର୍ ବିକଲାଙ୍ଗ ହେଲେ ବି ମଧ୍ୟ ଆମର ଲକ୍ଷେ ଟଙ୍କାର ସହାୟତା ରାଶି ଅଛେ। ଆଉ ଦୁର୍ଘଟଣା ହେଲେ ମଧ୍ୟ ତାଙ୍କର ସହାୟତା ରାଶି ଅଛେ। ଦେଖୁନ୍, ଏଥିରେ କିଏ ମାନେ ଅନଲାଇନ୍ କରିପାରିବେ? 16ରୁ 59 ବର୍ଷ ହେଇଥିବାର ଅଛି। ଆଉ ପିଏଫ୍, ଯେନ୍ଟାକି ସିଧା ପିଏଫ୍ କହେସନ୍, ଯିଏ ପିଏଫ୍ ପାଉଛି ବା ଯିଏ ପିଏଫ୍ର ମିଲୁଛେ, ସେମାନେ ଅନଲାଇନ୍ କରି ନାଇଁ ପାରନ୍। ଏଥିରେ ଯିଏ ମାନେ ଟ୍ୟାକ୍ସ ଦଉଛନ୍, ସେମାନେ ମଧ୍ୟ ଇନେ ଅନଲାଇନ୍ କରି ନାଇଁ ପାରନ୍। ଆଉ ଅର୍ଗାନାଇଜେସନ୍ ସେକ୍ଟରରେ ଯେନ୍ ଅଛନ୍, ସେମାନେ ଏଥିରେ ଅନଲାଇନ୍ କରି ପାରବେ। ଦେଖୁନ୍, ଅନଲାଇନ୍ କଲା ପରେ କାଁ ସବୁ କାଗଜପତ୍ର ଦରକାର ହେବା। ଦେଖୁନ୍, ଆଧାର କାର୍ଡ଼ ଦରକାର ହେବା, ବ୍ୟାଙ୍କ ପାସବୁକ୍ ଦରକାର ହେବା, ଇଲେକ୍ଟ୍ରିସିଟି ବିଲ୍ ବା ତମର ରାସନ କାର୍ଡ଼ ଅଛି, ଚାଉଲ କାର୍ଡ଼, ସେଇଟା ଦରକାର ହେବା। ଆଉ ଆକ୍ଟିଭ୍ ମୋବାଇଲ୍ ନମ୍ବର, ଯେନ୍ଟାକି ଆଧାର ସାଙ୍ଗେ ଯେନ୍ ମୋବାଇଲ୍ ନମ୍ବର ଲିଙ୍କ ହେଇଛି, ସେ ମୋବାଇଲ୍ ନମ୍ବର ଏଥିରେ ଦରକାର ପଡ଼ବା। ଆଉ ଗୋଟେ ଦେଖୁନ୍, ଆଜି ୱାର୍ଣ୍ଣିଂ ଗୋଟେ ଦିଆହେଇଛି। ୱାର୍ଣ୍ଣିଂ ହେଇଛି, ଅପଡ଼େଟ୍ ଗୋଟେ ନୂଆ ଅପଡ଼େଟ୍ଟା, ଯେନ୍ଟାକି ଗୋଟେ ମୋବାଇଲ୍ ନମ୍ବରରେ ଜଣେ ବେନିଫିସିଆରୀ ହିଁ ସେଥିରେ ରେଜିଷ୍ଟ୍ରେସନ୍ କରିପାରିବେ। ଅଲଗା ଲୋକ ସେଥିରେ ମାନେ ଦୁଇଟା ବି କରି ନାଇଁ ପାରନ୍ ସେଥିରେ।